ହ୍ୟାଲୋ ଏଭ୍ରିୱାନ୍, ମୋର୍ ଝିକେ ବହୁତ ଜର୍ ହଉଥିଲା, ବେଲେ ମୁଇଁ କାଣା ବନାଲେ ତାର୍ ପାଟିକେ ଭଲ୍ ଲାଗ୍ବା, ତାକେ ଯେନ୍ଟା ଟିକେ ଟେଷ୍ଟ ଲାଗ୍ବା ଖାଏବା ଲାଗି, ଆର୍ ତାର୍ ଦିହିର୍ ଲାଗି ଯେନ୍ଟା ଭଲ୍ ହେଲ୍ଦି ରହେବା, ସେ ଜିନିଷ୍ ବନାମି ବୋଲିକରି ଭାବିଥିଲି। ତ ଚାଲୁନ୍, ମୁଇଁ କାଣା ବନଉଛେଁ ଯେ ଦେଖମା। ଦେଖୁନ୍, ମୁଇଁ ଇଟା ପହେଲା ଶାଗୁ ନେଇଯାଇଛେଁ, ବଡ଼୍ ଦାନା ଶାଗୁ ଗୁଟେ ଗିନା, ସେଟାକେ ମୁଇଁ ଦୁଇଥର ଭଲ୍ କରି ଧୁଇଦେଲି। ଆଉ ସେଟାକେ ମୁଇଁ ଏବେ ଯେନ୍ ଗିନାରେ ଶାଗୁ ନେଇଥିଲି, ସେ ଗିନାରେ ଗିନେରୁ ଟିକେ କମ୍ ପାଏନ୍ ଦେଇକିରି ଆମେ ଶାଗୁକେ ବତରେଇ ଦେମା। ମୁଇଁ 3 ଘଣ୍ଟା ବତରେଇ ଦେଇଥିଲି ଶାଗୁକେ। ତାପରେ ମୁଇଁ ସେଥିରେ ଯେନ୍ ଦେଇକିରି ବନାମି, ଯେହେତୁ ମୁଇଁ ଖିଚଡ଼ି ବନାମି ଆଜିକା, ବେଲେ ମୁଇଁ ସେଥିରେ ଆଲୁ ଦେଇ ଦେଇଛେଁ, ସିମଲା ମିର୍ଚା, ଗାଜର, କଞ୍ଚା ମିର୍ଚା, ଧନିଆ ପତର୍, ଆଉ ଲେମ୍ବୁ ଟିକେ ଦେମି, ଆଉ ମେର୍ସିଙ୍ଗା ପତର୍, ଆଉ ଅଦା ନେଇଯାଇଛେଁ ମୁଇଁ କୁରି କରି, ଆଉ ଜିରା, ଆଉ ବାଦାମ। ବାଦାମ ଦେଲେ ତାର୍ ଟେଷ୍ଟ ଟିକେ ବହୁତ ଭଲ୍ ଲାଗ୍ବା। ଦେଖୁନ୍, ଇଟା 3 ଘଣ୍ଟା ପରେ ମୋର୍ ଶାଗୁଦାନା ପୁରା ବଢ଼ିଆ ବତରି ଯାଇଛେ। ଯେତେବେଲେ ବି ଖିଚଡ଼ି ବନାବେ, ଏନ୍ତା ବଡ଼୍ ଶାଗୁଦାନା ନେବେ, ଖିଚଡ଼ି ବହୁତ ବଢ଼ିଆ ବନବା। ଦେଖୁନ୍, ପୁରା ବିଲି ଯାଉଥିଲା ଏବେ ହାତେ, ପୁରା ବଢ଼ିଆ କରି ବତରି କରି ପୁରା। ଦେଖୁନ୍, ଏବେ ପୁରା ମୁଇଁ କରେଇ ବସେଇଦେଲି, ସେଥିରେ ମୁଇଁ ତେଲ୍ ଦେଇକିରି ପହେଲା ମୁଗଫଲିକେ ଭାଜିଦେଲି, ତାପରେ ସେ ଗାଜର ଆଉ ସିମଲା ମିର୍ଚାକେ ବି ଭାଜି ଦେଇଛେଁ। ଗାଜର ସିମଲା ମିର୍ଚା ଟିକେ ଦେଲେ ତାର୍ ଟେଷ୍ଟ ଟିକେ ଭଲ୍ ଲାଗ୍ବା ବୋଇଲି, ଛୁଆକେ ଭଲ୍ ଲାଗ୍ବା ତାର୍ ପାଟିକେ ବୋଲିକରି। ଏବେ ଆଲୁ ଭାଜିଦେଲି। ଏବେ ସେଥିରେ ମୁଇଁ ସେହି କରେଇରେ ଏକା ତେଲ୍ ଦେଇକିରି ପହେଲା ଜିରା ଦେଇଦେଲି, ମେର୍ସିଙ୍ଗା ପତର୍, କଞ୍ଚା ମିର୍ଚା ଆଉ ସେ ଅଦାକେ ଯେନ୍ କୁରିକରି ରଖିଥିଲି ଆଉ ଟମାଟୋ ସବୁକେ ଟିକେ ଭାଜିଦେମା ଭଲ୍ କରି। ଏବେ ମୁଇଁ ସେଥିରେ ଲାଲ୍ ମିର୍ଚା ଗୁଣ୍ଡ ଟିକେ ଦେଇ ଦେଇଛେଁ, ଗୁଟମରିଚ ଗୁଣ୍ଡ ଆଉ ନୁନ୍। ଏବେ ଦେଖୁନ୍, ସବୁ ବଢ଼ିଆ କରି ଭାଜି ହେଇଗଲା ପୁରା। ଏବେ ମୁଇଁ ସେ ଶାଗୁ, ଦେଖୁନ୍, ମୋର୍ ପୁରା କେଡ଼େ ସୁନ୍ଦର ଝଡ଼ି ଝଡ଼ି ଯାଉଛେ ଶାଗୁ ପୁରା। ଏବେ ମୁଇଁ ସେଥିରେ ଦେଇଦେଲି ମୁଗଫଲି। ଆମେ ଏଇଟା ଏବେ ଭଲ୍ କରି ଘାଣ୍ଟି କରି 5 ମିନିଟ୍ ଲାଗିନ ବସାମା, ବେଶୀ ନି ବସଉଁ। ତାପରେ ଏବେ ଏଇଟା ଧନିଆ ପତର ଦେଇକରି 5 ମିନିଟ୍ ହେଇଗଲା। ଏବେ ଦେଖୁନ୍, ଏଇଟା ରେଡ଼ି ହେଇଗଲା ଆମର ସାବୁଦାନା ଖିଚଡ଼ି। ସେଥିରେ ମୁଇଁ ଲେମ୍ବୁ ଟିକେ ଦେଇଦେଲି ଆଉ ଏବେ ଏଇଟା କାଢ଼ିଛେଁ। ଦେଖୁନ୍, କେଡ଼େ ସୁନ୍ଦର ବି ଦିଶୁଛେ ଆଉ ଦିହିର୍ ଲାଗି ପୁରା ହେଲ୍ଦି ରହେବା ସାବୁଦାନା ଖିଚଡ଼ିଟା। ଏନ୍ତା କରି ବନାବେ ଆର୍ ଖାଏବେ ଆର୍ ମତେ କମେଣ୍ଟ କରି କରି କହେବେ। ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ମୋର୍ ଭିଡ଼ିଓକେ ଲାଇକ୍ କରବେ। Thank you for watching. Bye.